ମତେ ଗେଲ କରବୁ ବୋଲଛେ ନା। ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ହେଇକିରି ଥିବେ, ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଏଇଟା ହଉଛେ ବୁଧବାର ଦିନର ଭିଡ଼ିଓ, ଏଇ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ସବସ୍କ୍ରାଇବ୍ କରବ, ଲାଇକ୍ କରବ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବ। ଆଉ ଟାଇମ୍ ବଜଲାନ ଇହାଦେ 5, 5:15 ହେଲାନ। ଆଉ ମୁଇଁ ଆଜ୍ ସକାଲୁ ଭିଡ଼ିଓ ନାଇଁ କରି, ତ ଏବେ ଭିଡ଼ିଓ ଷ୍ଟାର୍ଟ କରୁଛେଁ। ତ ଦେଖ, ଆମର୍ ନନୀକେ ଦେଇଛେଁ ମୁଇଁ ଖାଇବାର୍ ଲାଗି, ସେ ଖାଉଛେ। ଆଖିରେ ମଣିଷ ତ ଦୁନିଆକୁ ଦେଖେ, ତା ହାତ ଆଙ୍ଗୁଳି ଧରି ବାଟ ଚାଲି ଶିଖେ। ଆଖିରେ ମଣିଷ ତ ଦୁନିଆକୁ ଦେଖେ, ତା ହାତ ଆଙ୍ଗୁଳି ଧରି ବାଟ ଚାଲି ଶିଖେ। ତା କୋଳେ ଥାଏ ସରଗ ସୁଖ, ପଣତରେ ପୋଛେ ଜୀବନ ଦୁଃଖ। ହଜିଥିଲେ ଖୋଜିଦବ, ଭାଙ୍ଗିଥିଲେ ଗଢ଼ିଦବ। ଅଳି କଳି ସହୁଥିବ, ଧୂଳି ଝାଡ଼ି ଦଉଥିବ। ପଣତରେ ଲୁହ ପୋଛି ଓଠେ ହସ ଦବ। ମା ପରି, ମା ପରି, ମା ପରି କିଏ ହବ? ମା ପରି, ମା ପରି, ମା ପରି କିଏ ହବ? ମାର ମମତା କରେ କଣ୍ଟାକୁ ବି ଫୁଲ, ସୁଝି ହୁଏ ନାହିଁ ତାର କଷଣର ମୂଲ। ମାର ମମତା କରେ କଣ୍ଟାକୁ ବି ଫୁଲ। ତାପରେ ସେ ମାଖି ଘଷି ସାରଲା ପରେ ସେ ଯାଉଛେ ଖେଲି। ତ ଖେଲି ଯିବାର ଆଗରୁ ମତେ କଲା ଟାଟା। ତ ଚାଲ, ମୁଇଁ ବି ଇହାଦେ ଟିକେ କୁଡ଼ି କୁରା ହେଇ ଦେସି। ମୁଇଁ କିଛି କାମ୍ ନୁହେଁ କରେଁ ତେ ଜଲ୍ଦି କବାର୍ କର୍ମି, ହେଥିର୍ ଲାଗି। ତାପରେ ମତେ ଟିକେ ଭୋକ୍ ଲାଗଲା ବେଲେ ଆମେ ଖାଏମୁ ଲିଆ ମିକ୍ସଚର୍। ତ ଏଇଟା ମୁଇଁ ସାନ୍ମି। ଆଉ ତାର୍ ବାପା ନାଇଁ ଖାନ୍, ତାର୍ ବାପାକେ ଇ ସବୁ ଜିନିଷ୍ ପସନ୍ଦ ନାଇଁ ଲାଗେ। ସେମାନେ ମୋବାଇଲ୍ ଦେଖୁଛନ୍। ଆର୍ ନନୀକେ ମୁଇଁ ଦେଇଛେଁ ଗାଁଠିଆ ଯୁଡ଼େ ବେଲେ ସେ ଖାଉଛେ। ତ ଏଥିନେ ଦେମି ମୁଇଁ ଲିଆ ମିକ୍ସଚର୍ ଥି ପାତଲଘଣ୍ଟା ଫାଲେ, ଉଇଲ୍ ଫାଲେ, ମିର୍ଚା ଫାଲେ, ଆର୍ ନୁନ୍ ଟିକେ ବାର୍ ଦେମି, କାଁ ହେଲା ଯେ ଆମିଲ୍ ଆମିଲ୍ ଲାଗ୍ବା ବୋଲିକେ। ଲେମ୍ବୁ ଯେହେତୁ ଦେମି, ଲେମ୍ବୁ ଫାଲେ ଦେମି, ଆଚାର୍ ଟିକେ ଦେମି, ଆଉ ଭଲ୍ କରି ପୁରା ମିକ୍ସଚର୍ ଟିକେ ବେଶୀ କରି ଦେମି ସେଥିନେ, ତେନେ ଯାକର୍ ଭଲ୍ ଲାଗ୍ବା। ତ ଇହାଦେ ଦେଖ, ସବୁ ପକେଇଦେଲିନ ମୁଇଁ। ତ ନନୀ କାଣାରେ ପକେଇଦେଲା ହେଲେ ବେଟିକେ ଫିକିଦେଲି ମୁଇଁ। ତାପରେ ଏଇଟା ସବୁକେ ସାନୁଛେଁ, ଆଉ ତାର୍ ବାପା ନାଇଁ ଖାନ୍, ଆମେ ଦୁଇ ମା ଝି ଖାଏମୁ। ଆଉ ନନୀ ବି ଖାଲି ଉଇଲ୍ ଉଇଲ୍କେ ବାଛି ବାଛି ଖାଏସି, ଆର୍ ବେଶୀ ସେ ବି କିଛି ନି ଖାଏ। ତ ଇହାଦେ ଫଟାଫଟ୍ ସାନି କରି ଖାଇଦେମି। ଖାଇଦେଲା ପରେ ମୋର୍ କବାର୍ କାମ୍ ଷ୍ଟାର୍ଟ ହେବା। ତ ଦେଖ, ଆମେ ଦୁଇ ମା ଝି ଖାଉଛୁଁ, ଆର୍ ଖାଇ ଦଉଛେଁ, ତେହେରୁ ଭିଡ଼ିଓ ମୁଇଁ ଆଗ୍କେ ଦେଖାମି। ତାପରେ ଖାଇ ଖୁଆ ସାରିଲା ପରେ ଘର୍ ଦୁଆର୍ ମୁଇଁ ବନ୍ଧେଇ ଦେଇଛେଁ। ଘର୍ ଦୁଆର୍ ବନ୍ଧେଇ ସାରଲା ପରେ ଇହାଦେ ମୁଇଁ ଖରିଗିନା ବି ମାଜିଦେମି। ତ ଏଥିନେ ମୁଇଁ ପାଏନ୍ ଛାନିକରି ଆନସି। ଇଟା ସରଫ ଦେଇକରି କାଚିଛେଁ ନନି, ତାଟା ଆମର୍ ଇନେ ବହୁତ୍ କେଚଡ଼ା ବାହାରୁଛେ ପାଏନ୍ ଥି, ବଏଲେ ସେଟାକେ ମୁଇଁ ଶୁଖେଇ ଦେସି। ଆଉ ଇଟା ନନିଆ ତାର୍ ବାପା ଯାଇଥିଲେ ବୁଲି, ସେମାନେ ବୁଲିକରି ଆସ୍ଲେନ। ତାପରେ ଇହାଦେ ଚାହା ପିଇବେ ବେଲେ ଟିକେ କୁରକୁଚା କରସି ବେଲେ, ଇହାଦେ କୁରକୁଚା କରବେ। ତାପରେ ଆମର୍ ନନି ବି କୁରକୁଚା କରି ଯାଉଛେ, ପାଏନ୍ ନି ପାଏ ସେ ଛୋଟ୍ ବାଲ୍ଟିନେ ବେଲେ ଭାଗ୍ବା। ଆଉ ଇଟା ମୁଇଁ ଭଏସ୍ ଓଭର୍ ଦେଲା ବେଲେ, ଇଟା ହଉଛେ ଗୁରୁବାର୍ ଦିନେ ମୁଇଁ ଭଏସ୍ ଓଭର୍ ଦଉଛେଁ। ମତେ ଭିଡ଼ିଓ ଗୁରୁବାର୍ ଦିନ ଫେର୍ ରାଏତ୍ ହେଇଯାଇଛେ ଆର୍ ମୁଇଁ ଭଏସ୍ ଓଭର୍ ଦେଇଛେଁ। ଇହାଦେ ରାତିର୍ 9:30 ବାଜିଛେ। କାଁ କରବ, ଭିଡ଼ିଓ ଏଡ଼ିଟ୍ କରି ନି ହେବାର୍। ତ ସାବୁନ୍ ସରିଯାଇଛେ, ଖୁରିଗିନା ମଜା ସାବୁନ୍, ହେଥିର୍ ଲାଗି ମୁଇଁ ସରଫ୍ ଟିକେ ଆନ୍ଲି। ତ ଇହାଦେ ଚାଲ ଫଟାଫଟ୍ ସବୁ ଖୁରିଗିନା ମୁଇଁ ମାଜି ଦେସି। ତାପରେ ଖୁରିଗିନା ମାଜ୍ଲା ବେଲେ ମୁଇଁ ଷ୍ଟାଣ୍ଡରେ ଭିଡ଼ିଓ ରଖିକରି କରୁଛେଁ। ଆର୍ ସେ ଆମର୍ ମଝିଆ ଘରର୍ ଛେଲ୍ ଆସିକରି ନାଇଁ କହନ ମୋବାଇଲ୍କେ ପକେଇଦେବା ବେଲେ ମୁଇଁ ହେ ହେ କରି ଖେଦି ଖେଦି କରି ମୋବାଇଲ୍ ଫେର୍ ବେଟିନି ଆର୍ ରଖିଦେନି ଘରେ। ଆର୍ ଫେର୍ ଖୁରିଗିନା ମାଜ୍ନି, ଭିଡ଼ିଓ ଆଉ ନାଇଁ କରିନ ମୁଇଁ। ତାପରେ ମୁଇଁ ଭାତ୍ ରାନ୍ଧିକି ରଖିଦେଇଥିଲିନ। ଏବେ ମୁଇଁ ବନଉଛେଁ ଚିକେନ୍। ରାନ୍ଧିକି ରଖିଦେଇଥିଲି ବୋଲଛେଁ, ସରି, ଭାତ୍ ବସିଛେ ସିଆଡ଼େ। ଆଉ ଏବେ ମୁଇଁ ବନଉଛେଁ ଚିକେନ୍। ଆଉ ଚିକେନ୍ ରାନ୍ଧ୍ଲା ବେଲେ ମୁଇଁ ଦେଇଦେଲି ତେଲ୍ ଟିକେ, କଲର୍ ଆଏବା ଲାଗି ଦେଇଦେଲି ଚିନି। ତାପରେ ଲେସୁନ୍ ମୁଡ଼ା ଗୁଟେ ବଡ଼ଟେ ପକେଇଦେମା। ଆର୍ ଲେସୁନ୍ ମୁଡ଼ା ଦେବା ବେଲେ ତାର୍ ବାପା ବହୁତ୍ ବଢ଼ିଆ ବୋଲସନ୍ ଆର୍ ଖାଏସନ୍, ଭଲ୍ ଲାଗ୍ସି। ମାଂସ ବାଗିର୍ ଲାଗ୍ସି ରେ ଲେସୁନ୍ ମୁଡ଼ା ବି ଯେନ୍ତି ପକାଲେ ବୋଲସନ୍। ବେଲେ ତାପରେ ଉଇଲ୍ ଦେଇଦେନି, ଉଇଲ୍ ଭାଜି ହେଇଗଲା, ତେହେରୁ ଦେଇଦେମା ମସଲା। ଆରୁ ଇଟା କମ୍ ମାଂସ ପାଏ ବାଗୁର୍ ହେବା, ହେଥିର୍ ଲାଗି ମୁଇଁ ଯେନ୍ତା ଦୁଇ ବାପ୍ ଝି ଖାଏବେ। ଆର୍ ସେନ୍କେ ଆମର୍ ବଡ଼୍ ଘର୍କେ ତୁନ୍ ଟିକେ ଯାହା ଦେବାର୍ ଲାଗି, ହେଥିର୍ ଲାଗି ସେମାନେ କମ୍ ମାଂସ ଆନିଥିଲେ। ତାପରେ ହଲ୍ଦି ଟିକେ ଦେଇଦେଲି ଆର୍ ମସଲାକେ ଭଲ୍ସେ ପୁରା କଷିଦେମା। ଆଉ ମୁଇଁ ଇନେ ମସଲା କଷଲା ବେଲେ ପାଏନ୍ ଦେଇ ଦେଇ କଷସି। ତ ଦେଖ, ଏନ୍ତା ପାଏନ୍ ଟିକେ ଟିକେ ଦେଇ ଦେଇ କଷବ ବେଲେ ମସଲା ନି ପୁଡ଼ିଯାଏ, ବଢ଼ିଆ ହେଇକରି କଷି ହେସି। ପୁରା କଷି ଦଉଁ। ଆରୁ ଆମର୍ ଇନେ ମେହେଜି ଟୁକେଲ୍ ବଏଲର୍ ନି ଖାନ୍, ଆଉ ଅଣ୍ଡା ବି ନି ଖାନ୍, କିଛି ଦେଶୀ କୁକୁରା କୁକୁରି କିଛି ନି ଖାନ୍, ଖାଲି ଯାହା ମାଛ୍, ମାଂସ, ଆଉ ଯେକୌଣସି ମାଂସ ଯେ ଖାଏବାର୍ ଲୋକ୍ ଖାଏସି। ମୁଇଁ ବାକି କିଛି ନି ଖାଏ, ମାଛ୍ ଆରୁ ମେଲଛା ଶିକାର୍ ଯାହା ଖାଏସି। ତ ଇହାଦେ ଇଟା ମାଂସ ଦେଇଦେନି, ତାପରେ ଦେଇଦେନି ନୁନ୍, ଏଟାକେ ଭଲ୍ସେ ପୁରା କଷିଦେମା। ଥାଲି ଢାପି ଢାପି କଷବା ବେଲେ ବହୁତ୍ ବଢ଼ିଆ ହେସି। ତ ଦେଖ, ମସଲା ତଲେ ଲାଗି ଯାଉଛେ, ତ ମୁଇଁ ପାଏନ୍ ଟିକେ ଟିକେ ଦେଇ ଦେଇ କଷସି। ତାପରେ ଦେଇଦେନି ଗରମ ମସଲା। ଚିକେନ୍ ମସଲା ମୋର୍ ପାଖେ ନି ଥାଇ, ହେଥିର୍ଲାଗି ଗରମ ମସଲା ଟିକେ ଦେଇଦେଲି। ତ ଦେଖ, ପୁରା କଷି ହେଇଗଲା, ତେଲ୍ ପୁରା ଛାଡ଼ିଦେଲାନ, ହେନ୍ତା ହିସାବରେ ପୁରା କଷି ହେଇଗଲା। ଆଉ ତାପରେ ଦେଇଦେମା ପାଏନ୍। ପାଏନ୍ ଟିକେ ଦେଇକରି ତାକେ ଡବକିବାର୍ ଲାଗି ଦେମା। ତ ମୋର୍ ଚିକେନ୍ ଏନ୍ତା କରିକି ମୁଇଁ ଚିକେନ୍ ବନାସି, ବେଶୀ ମୁଇଁ କିଛୁ ନି ଦିଏଁ। ତ ଇହାଦେ ପୁରା ଡବକି ଯିବା, ଭଲ୍ସେ ପୁରା ଅଁଟି ଯିବା। ତେହେରୁ ସିଆଡ଼େ ତୁନ୍ ବସିଛେ, ମୁଇଁ ଆଡ଼େ କପଡ଼ା ଲତା ସବୁ ବିଛା ହେଇକରି ଥୁଆ ହେଇଥିଲା, ବେଲେ କପଡ଼ା ଲତା ଚଉତି ଦଉଛେଁ। ଆର୍ ହେଟା ମଇଲାଟା ଯେତେ ମୁଇଁ ପଲଙ୍କର ସିଆଡ଼େ ପକେଇ ଦଉଛେଁ, କାଲିକା କାଞ୍ଚିମି ବୋଲିକରି। ଆର୍ ଇଟା ତାର୍ ବାପାର୍ଟା ଗୁଟେ ସାଇଡ଼୍ କରିଦଉଛେଁ, ତାଙ୍କର୍ଟା ମୁଇଁ ସେନେ ଉଲେଇ ଦେମି। ଆର୍ ନନୀର୍ଟା ମୋର୍ଟା ଇନେ ମୁଇଁ ଚଉତି କରି ଥୁଇଦେମି। ଆଉ ଏନ୍ତା ବେଲେ ମୋର୍ ପାଖେ କପଡ଼ା ରଖା ଷ୍ଟାଣ୍ଡ ନାଇନ, ଆଉ ଘରେ ନେ ଜାଗା ନାଇନ, କେନେ ହେଲେ ରଖ୍ବ କହ? ମୁଇଁ ହେଥିର୍ ଲାଗି ନାଇଁ ଘିନବାର୍। ଆଉ ଏଇଟା ହେଥିର୍ ଲାଗି ମୁଇଁ, ଆର୍ ଆମେ ଯାଉଛୁଁ ଉପର୍କେ ଶୁଇ, ବେଶୀ ଗରମ୍ ଲାଗୁଛେ, ତଲେ ଶୁଇ ନି ହେବାର୍। ବେଲେ ହେଥିର୍ ଲାଗି ଇନେ କପଡ଼ା ପଡ଼ିଛେ, ନାହେଲେ ଇନେ ଶୁଇବାର୍ ଇଚ୍ଛା ହେଲେ କପଡ଼ା ବି ନାଇଁ ପଡ଼ତା। ତ ନନୀର୍ଟା ମୋର୍ଟା ଚଉତି ଦେମି, ତାର୍ ବାପାର୍ଟାକେ ସାଇଡ଼୍ କରି କରି ମୁଇଁ ରଖିଦେମି। ତ ଦେଖ, ଫଟାଫଟ୍। ଫଟାଫଟ୍ ମୁଇଁ ଚଉଁତି ଦେସି, ତେହେରୁ କଥା ହେମା। ଆଉ ବେଶୀ କରି ମତେ ଆମର୍ ନନିଟା ଚଉଁତିବାର୍ ଲାଗି ବହୁତ୍ କଧରା ଲାଗ୍ସି, ଛୋଟ୍ ଛୋଟ୍ଟା ଯେ। ତ ଇଟା ଚଉଁତି ଚଉଁତି ରଖିଦଉଛେଁ। ତ ଇଟା ମୁଇଁ ତୁନ୍ ତୁନା ଢାପିକରି ରଖିଦେଇଥିଲି, ତାର୍ ବାପାକେ ବି ଦେଇଦେଲି ଖାଇବାର୍ ଲାଗି। ତାର୍ ବାପା ଆଉ ତାର୍ ନନି କରି ଖାଇବେ ଇଟା। ଆରୁ ମୋର୍ ଲାଗି ଭାଜିଛେଁ ବରି, ଲେମ୍ବୁ ଚିଟ୍କା, ଆଉ ସଖାଲର୍ ତରକାରୀ କରି ମୁଇଁ ଖାଏମି। ଆଉ ଉଇଲ୍ ଫାଲେ କରି କରି ମୁଇଁ ଖାଏମି। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ତାହେଲେ ସବସ୍କ୍ରାଇବ୍ କରବ, ସେୟାର କରବ।